ନବୀନ ଓଡ଼ିଶା ବିଶ୍ୱକର୍ମା, ଆଉ କିଏ କହୁଛି ନବୀନ ହଉଛି ଜନପ୍ରିୟ ମୁଖ୍ୟମନ୍ତ୍ରୀ। ଏ ଚଳିତ ସାଧାରଣ ନିର୍ବାଚନରେ ପଶ୍ଚିମ ଓଡ଼ିଶାରେ ଜନତାଙ୍କ ମନ ଜିଣିବା ପାଇଁ ସମ୍ମାନ ସ୍ୱରୂପ ବିଜେପୁରରେ ସେ ନିର୍ବାଚନ ଲଢୁଛନ୍ତି। ଏଠାକାର ଲୋକେ ନବୀନ ମୁହାଁ ହୋଇଛନ୍ତି। କିନ୍ତୁ ଆମ ଅନୁସନ୍ଧାନରୁ ଯାହା ବାସ୍ତବ ଫଟୋଚିତ୍ର ମିଳିଛି, ତାହା ସମ୍ପୂର୍ଣ୍ଣ ଅଲଗା ଆଜ୍ଞା। ବନ୍ଧୁଗଣ, ନବୀନ ପଟ୍ଟନାୟକ ଯେଉଁ ବିଜେପୁର ନିର୍ବାଚନ ମଣ୍ଡଳୀରେ ନିର୍ବାଚନ ଲଢୁଛନ୍ତି, ସେହି ନିର୍ବାଚନ ମଣ୍ଡଳୀରେ ଘରେ ନ ପଶୁଣୁରୁ ମୁଣ୍ଡରେ ଚାଳ ବାଜିଲା ଭଳି। ଠିକାଦାର ଅଞ୍ଚଳକୁ ଚାଞ୍ଚି ଖାଇଯାଉଛନ୍ତି। 6 ମାସ ତଳର ରାସ୍ତା ପିଚୁ ଉଠି ସତ୍ୟାନାଶ, ଯାହାକୁ ଅଞ୍ଚଳବାସୀ ବିରୋଧ କରିବାରୁ ସ୍ଥାନୀୟ ପଦ୍ମପୁର ଆରଡି ଅଫିସର ଏସଡିଓ ସ୍ଥାନୀୟ ଜନସାଧାରଣଙ୍କ ଉପରେ ଘଇତା ପଣିଆ ଦେଖେଇ ଗାଳିଗୁଲଜ କରିବାକୁ ବି ପଛେଇ ନାହାନ୍ତି। ପରେ ଭୁଲକୁ ସ୍ୱୀକାର କରିଥିଲେ। ସତରେ ଅଙ୍ଗନଦୀ ବ୍ରିଜ ଶେଷ ହବା ଓ ତାହାକୁ ଲାଗିକି ଯାଇଥିବା ରାସ୍ତା ଅବସ୍ଥା ଭାରି ଶୋଚନୀୟ, ଯାହାକୁ ଦେଖି ସ୍ଥାନୀୟ ଅଞ୍ଚଳର ଲୋକେ କହୁଛନ୍ତି, ନବୀନ ବାବୁ ଏଇ ସବୁ ବିକାଶ ପାଇଁ ବିଜେପୁର ନିର୍ବାଚନରେ ଲଢୁଛନ୍ତି କି? ତେବେ ଡେରି କାହିଁକି? ନିମ୍ନମାନର ରାସ୍ତା ନିର୍ମାଣକୁ ନେଇ ଆମ ବରଗଡ଼ ଜିଲ୍ଲା ପ୍ରତିନିଧିଙ୍କ ସ୍ୱତନ୍ତ୍ର ରିପୋର୍ଟ କଣ ରହିଛି, ଆସନ୍ତୁ ଦେଖିବା। ଅଭି ତକ୍ ନ୍ୟୁଜ୍ ଚ୍ୟାନେଲ, ଓଡ଼ିଶା। ଆମର ଜମଲା ରାସ୍ତାରୁ ଖୁଣ୍ଟପାଲି ରାସ୍ତାକେ ତିଆର କରାଯାଇଥିବା, କାଲି ରାତିରେ ରାସ୍ତା ଏଇଟା ଆଜ୍ଞା, 2 ଦିନ ହଉଛେ। ଇଚେ ବି ନି ପଡ଼େ। ଏଇଟା ଦେଖ, ସବୁ ଗେଟି ଏଇଟା। ଏଇଟା ଦେଖୁନ୍। ଆଉ? ଏଇଟା ଆଜ୍ଞା, କାମ ହେଇଛେ। କୁଡ଼ି ଦେଇଥିଲେ, ମୁଇଁ ରିସେଣ୍ଟଲି ଏବେ କୁଡୁଛେଁ। ନୂଆ ଜାଗାରେ। ଆଜ ଦେଖ ଭାଇ। ଆଜ ଦେଖ। ନା ଦେଖ। କେତେ ପଡ଼ିଛେ ଦେଖ, କେତେ ପଡ଼ିଛେ। ଯଦି ଗୁଟେ ରାସ୍ତାଟେ ମେଟାଲ ସବୁଟା। ଏଟା ମେଟାଲ ଆଜ୍ଞା। ଏଟା ସବୁ ଧୁଇଲ। ଏଟା ହଉଛେ ମେଟାଲ, ଯେନ୍ ଲାଗି ରାସ୍ତା କାମକେ ଆମେ ହାତେ ଖୋଦି ଦେଇ ପାରୁଛୁଁ, ବୋଇଲେ ଗୁଟେ ଗାଡ଼ିଟେ କାଣା ନାଇଁ କରବା? ଆରେ। ଏ ଦେଖୁନ୍। ଏଟା ମେଟାଲ ବାହାରୁଛେ ତାହେଲେ। ଏଟା ଦେଖୁନ୍। ଦେଖୁନ୍ ଆଜ୍ଞା। ଏଟା କାମ ହେଇଛେ। ଏଟା କାମ। ଯଦି ଆମେ ଯଦି ହାତେ କୁଡ଼ି ଦେଇ ପାରୁଛୁଁ ଏଇ ରାସ୍ତାକେ, ବୋଇଲେ ଗାଡ଼ି ମଟର କାଣା? ଆଜ୍ଞା, ପିଚୁର ଲେବୁଲ କେତେ ଇଞ୍ଚ ଫରକ ପଡ଼ଲା? କୁଡ଼କୁଡ଼ି ଦିଅ। ଇଞ୍ଚ ବି ନାଇଁ ଯିବା। କୁଡ଼କୁଡ଼ି ଦେନ, ହାତ ମେଟାଲ ନୁ କୁଡ଼କୁଡ଼ି ଆନ, ମେଟାଲ ନୁ। CM ପଡ଼ିଛେ, CM। ସୁତେକେ ଦିଶୁଯିବା ଏଟା। ଏଟା ଦିଶୁଛେ, କେନେ ପଡ଼ିଛେ ଏଟା? ପୁରା ଦିଶୁଛେ ଏଟା। କାଣା କାମ ହେଇଛେ ଏଟା? ଏଟା ମେଟାଲ। ପୁରା କୁଡ଼କୁଡ଼ି ଦେବେ ଏଥିରେ। ପୁରା ଘି, ପୁରା ଘି, ପୁରା ଘି। ଏଟା କାମ। ଯେନ୍ ନାକି ହାତେ ଆମେ କୁଡ଼ି ଦଉଛୁଁ ବୋଇଲେ ଗୁଟେ ଗାଡ଼ିର ହାଲତ କାଣା ହେବା ଏଟା? ପୁରା କୁੜ ହେଟା, ପୁରା କୁੜ। ଦେଖ, ପୁରା ଫାଲ ଫାଲ ଉଡ଼େଇ ଦେନବ, କାଣା କେନ୍ତା ହଉଛେ ଯେ, ଆମକୁ କେନ୍ତା ଡର ଅଛେ। ଏ ସେଠି ଘିଚ ପୁରା। ଏଟା। ମଜା ତ ନାଇଁ, ହେଥିରେ କାଣା ଅଛି? ନାଇଁ, ନାଇଁ, ହେଥିରେ ନାଇଁ। ହେଥିରେ ନାଇଁ, ସେ ଇଆଡ଼ଟା ଦେଖା ନା, ମାନେ ଏଟା ହେନଟା ପଡ଼ିଛେ ହେଲେ ହେଟା। ଏଟା ପଡ଼ିଛେ ପିଚୁ ଡାବର। ଛୁଜା ଗେଟି। ହାଲକା ମାନଙ୍କର, ମାନେ ପୁରା ଗେଟି। ହିଁ ନାଇଁ। ବର୍ତ୍ତମାନ ଆମେ ଯେଉଁ ଜାଗାରେ ପହଞ୍ଚିଛୁ, ଏଇଟା ହେଉଛି ବରଗଡ଼ ଜିଲ୍ଲା ଗାଇସିଲେଟ୍ ବ୍ଲକ। ଏଇଟା ହେଉଛି ଅଇଁଲାଭଟା ଗାଁ, ଯେଉଁଟାକି ଜମଲାରୁ ଅଇଁଲାଭଟା ଯେଉଁ ଗୋଟେ ଅଙ୍ଗନଦୀ ଉପରେ ଗୋଟେ ବ୍ରିଜ୍ ନିର୍ମାଣ ହୋଇଛି ଏବଂ ଏଇ ନିକଟ ଅତୀତରେ ତାର ରାସ୍ତା ନିର୍ମାଣ ଚାଲିଛି ଏଇ 2-3 ଦିନ ହେଲା। ଏବଂ ଯାହା ରାସ୍ତାର ଅବସ୍ଥା ଦେଖି ଯାହା ଜଣାପଡ଼ୁଛି ଯେ ପ୍ରକୃତରେ ସରକାର ବାଟ ମାରଣା ନୀତି କରୁଛନ୍ତି ଏବଂ ଯେମିତି କଥାରେ ନାହିଁ, ସରକାର କା ମାଲ ଦରିଆ ମେଁ ଡାଲ, ତାହା ଏଠି ଦେଖିବାକୁ ମିଳୁଛି। 2-3 ଦିନ ହେବ ରାସ୍ତା ନିର୍ମାଣ ହେଇଛି, ଗତକାଲି ବି ରାସ୍ତା ନିର୍ମାଣ ହେଇଛି, ଯାହାର କି ଅବସ୍ଥା ନ କହିବା ଭଲ। ଯେଉଁଭଳି ଭାବରେ ଆପଣମାନଙ୍କୁ ଆମେ ଦେଖେଇବୁ ସେ ଦୃଶ୍ୟ କି କିଭଳି ରହିଛି ସେ ରାସ୍ତାର ଅସୁବିଧା। ଏବଂ ସ୍ଥାନୀୟ ଗ୍ରାମବାସୀ ମଧ୍ୟ ଆମ ସହିତ ଉପସ୍ଥିତ ଅଛନ୍ତି ଏବଂ ଆସନ୍ତୁ ସିଧାସଳଖ ତାଙ୍କଠାରୁ ପଚାରି ବୁଝିବା କେମିତି ହୋଇଛି ରାସ୍ତା କାମ ଏବଂ କେମିତି ଠିକାଦାର ପରିପୋଷଣ ନୀତି ସରକାର ଅବଲମ୍ବନ କରୁଛନ୍ତି, ସେ ସମ୍ପର୍କରେ ପଚାରି ବୁଝିବା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ହଁ, ମୋ ନାଁ କ୍ଷୀରସାଗର ମେହେର, ଗାଁ ଅଇଲାଭଟା, ବ୍ଲକ ଗାଇସିଲାଟ, ଜିଲ୍ଲା ବରଗଡ଼। ଆପଣଙ୍କର ରାସ୍ତା ଯେନ୍ ଭଳି ଭାବରେ କରାହେଇଛେ, ଯେନ୍ ଅଙ୍ଗନଦୀ ଉପରେ ଯେନ୍ ବ୍ରିଜ୍ ନିର୍ମାଣ ହେଲା ପରେ ଯେନ୍ ରାସ୍ତାଟା ଯାଇଛେ ତାଲପାଲି ଆଡ଼କେ, ସେ ରାସ୍ତା ସମ୍ପର୍କରେ, ରାସ୍ତା କେନ୍ତା କାମ ହେଇଛେ ଆଜ୍ଞା? ରାସ୍ତା ତ ଯେତେ ଖରାପ ହେଇଛେ ତ କହେଲେ ବି ନି ସରେ। ସେଟା ବହୁତ ଖରାପ ହେଇଛେ, ଯେନ୍ଟା କି ଆମେ ସେ ରାସ୍ତାରେ ଏବେ ଠିଆ ହେଇଛୁ, ଯେନ୍ଟା କି ବର୍ତ୍ତମାନ ତମକୁ ପ୍ରମାଣ ସହିତ ମୁଇଁ ଦେଖେଇଦେମି। ଦେଖୁନ୍ ଟିକେ ରାସ୍ତାକେ ପହେଲା, ହେଲା, ଯେନ୍ଟା କି ରାସ୍ତା ଜଷ୍ଟ ଇଟା 6 ମାସ ଭିତରେ ତିଆରି ହେଇଛେ, ଯେନ୍ଟା କି ଆମର ବ୍ରିଜ୍ ହଉଥିଲା ଏବେ, ଆଉ ବ୍ରିଜ୍ କାମ ତ ବହୁତ କମ୍ପ୍ଲିଟ୍ ହେଇଗଲାନ, ସେଟା ଆଉ ନୂଆ କରିଛେ 2-3 ଦିନ। ଇ ରାସ୍ତାଟା ଆମେ ଯେନ୍ ରାସ୍ତାରେ ଠିଆ ହେଇଛୁଁ ଏବେ, ଇଟା 6 ମାସ ଆଗରୁ ହେଇଛେ, ଯେନ୍ଟା କି 6 ମାସ ଆଗରୁ ହେଲା ପରେ ଯେତେ ବି ଖରାପ କାମ ହେଇଛେ, ଇହାଦେ ଲୋକ୍ ଚାଲବାରଟା ବି ଅସୁବିଧା ହେଇଗଲାନ। ଆଉ ଏ ଦୁର୍ନୀତିଗ୍ରସ୍ତ ସରକାର ଯେନ୍ କାମ ଚାଲିଛେ, ଯେନ୍ ଠିକା ଦଉଛେ, ଯେନ୍ ପିସି ନେଇଯାଉଛେ ବୋଲଛନ୍ ଲୋକର୍ ହିସାବେ, ଆମର୍ ହିସାବେ ବି ଆମେ ଯେତେ ଦୂର ବୁଝିଛୁଁ, ପିସି ଯେତେବେଲେ ତକ୍ ନି ହୁଟୁଥିବା ତକ୍ ଇ ରାସ୍ତା କାମ ଏନ୍ତା ଦୁର୍ନୀତି ହଉଥିବା ନ, ଏତେ ଖରାପ ହଉଥିବା ନ। ନବୀନ ଯେନ୍ କହୁଛନ୍ ବିକାଶର ଆନିଛୁଁ ଆମେ ସବୁ ଓଡ଼ିଶାବାସୀକେ ବିକାଶ ଦେମି ବୋଲି ଭାବୁଛନ୍, ବିକାଶ କେନେ ଦଉଛନ୍? ଇଟା ବିକାଶ ଦଉଛନ୍ ଆମକୁ? ଯେନ୍ ରାସ୍ତା ଇଟା ବିକାଶ? ଆମକୁ ଆମର୍ ଜାଗାରେ ଆସିକରି ଆମକୁ ଇଟା ହଇରାଣ କରବେ ସବୁ, ଠିକାଦାର ପଇସା ନେବା, ସବୁ ଖାଇବେ। ତାପରେ ଦେଖୁନ୍, ସେ ନବୀନ ପଟ୍ଟନାୟକ ଖୁଦ୍ ଆମର୍ ନ ଉଠୁଛନ୍, ଆମର୍ ନିର୍ବାଚନ ମଣ୍ଡଳ ବିଜେପୁରରେ। ଆଉ ସେ ବିଜେପୁରରେ ଉଠିକରି ବିକାଶ କରବାର୍ ଲାଗି ଚାହୁଁଛନ୍ ସାରା ଓଡ଼ିଶାର। ପହଲା ବିଜେପୁରର ଆସିକରି ରାସ୍ତାଘାଟ ଦେଖୁନ୍, ଯେନ୍ଟା କି ରିସେଣ୍ଟଲି ହଉଛେ ବ୍ରିଜ୍ ଆମର ଅଇଁଲାଭଟାରେ, ସେଟା ଦେଖିକରି ଯାଉନ୍ କେନ୍ତା ବିକାଶ ହେଇଛେ ସେନ। ତାପରେ ସେ ତାକର ଉଦାହରଣ ଜାନିପାରବେ ଯେ ବିକାଶ ହେଇଛେ କି ନାଇଁ ହେଇଛେ ଯେ। ତାପରେ ନବୀନକେ କେତେ ଦୂର ଲୋକ୍ ହୃଦକମ୍ କରି କରି ଭୋଟ ଦେବେ, ସେ ନିଜେ ଚିନ୍ତା କରବେ। ଆମ ଗହଣରେ ଆଉ ମଧ୍ୟ ଗ୍ରାମବାସୀ ଉପସ୍ଥିତ ଅଛନ୍ତି, ଆସନ୍ତୁ ତାଙ୍କଠାରୁ ପଚାରି ବୁଝିବା। ସାର୍, ଆପଣଙ୍କ ପରିଚୟ ଦିଅନ୍ତୁ। ଆଜ୍ଞା, ମୋ ନାଁ ସୁଦୀପ କୁମାର ସାହୁ। ମୁଇଁ ଅଇଁଲାଭଟାରେ, ଆମର ବ୍ଲକ୍ ହଉଛେ ଗାଇସିଲେଟ, ବରଗଡ଼ ଡିଷ୍ଟ୍ରିକ୍ଟର ମୁଇଁ ଛୁଆ ଆଏ। ଇ ଯେନ୍ ରାସ୍ତା କାମ ଯେନ୍ ହେଇଛେ, ଇତାର ବାବଦରେ ଆପଣ କାଣା କହେବାର୍ ଲାଗି ଚାହିଁବେ? ଆଜ୍ଞା, ମୁଇଁ କହେବାର୍ କେ କିଛି ନାଇଁ, ମୁଇଁ ବିଲକୁଲ ଦେଖେଇ କରି ବି, ଦେଖେଇ ବି ଦେଇଛେଁ ଯେ ଭିଡ଼ିଓରେ ଆପଣ ବି ଦେଖିପାରବେ ଯେ ରାସ୍ତା କାମ ଯେନ୍ଟା କି ଚାର୍ ଚକିଆ, 10 ଚକିଆ, 18 ଚକା ବି ଯାଉଛେ, ସେ ରାସ୍ତାରେ ଯଦି ଆମେ ହାତେ ଯଦି ଆମେ କୁଡ଼ି ଦେଇ ପାରୁଛୁଁ ସେ ରାସ୍ତାକେ, ତ ବାଇକ୍ ଗଲେ କାଣା ଅସୁବିଧା ହେବା? ତ ମୁଇଁ ଆପଣଙ୍କୁ ଦେଖେଇଥିଲି 2 ଦିନ ଆଗର ରାସ୍ତା ହାତେ ମୁଇଁ କୁଡ଼ି କରି ଦେଖେଇ ଦେଇଥିଲି। ତ ଆଜିକା ମୁଇଁ ଇ ରାସ୍ତା 6 ମାସ ଆଗରୁ ଯେନ୍ ତିଆର ହେଇଛେ ରାସ୍ତା, ସେ ରାସ୍ତାରେ ପୁଣି ଆଜି ଦେଖେଇଦେମି ଯେ 6 ମାସ ଭିତରେ ରାସ୍ତା କେତେ କାଣା ଖରାପ ହେଇପାରିଛେ। ତ ନବୀନ ସରକାର କହୁଛନ୍ ଯେ ଆମେ ବିକାଶ କରୁଛୁଁ, ତ କାଣା ବିକାଶ ଏ? ସେ ବିକାଶକେ ଆପଣମାନଙ୍କୁ ମୁଇଁ ଦେଖେଇ ଦେଇ ପାରମି ଯେ ବିକାଶ କେତେ ଦୂର ତକ୍ ସକ୍ସେସ୍ ଏ। ଇ ଯେନ୍ ରାସ୍ତା ନିର୍ମାଣ ଯେନ୍ କରାହେଇଛେ, ତ ଯେନ୍ ବିଭାଗୀୟ ଅଧିକାରୀ ମାନେ ଅଛନ୍, ଏଇଟା ହଉଛେ RD ଡିପାର୍ଟମେଣ୍ଟର କାମଟା। ଆଜ୍ଞା। ତ ସେ RD ଡିପାର୍ଟମେଣ୍ଟର ବିଭାଗୀୟ ଅଧିକାରୀ ମାନଙ୍କର କିଛି ଭୂମିକା ରହୁଛେ କାଁ ଇ ରାସ୍ତା ଖରାପ ହେବାର ଉପରେ? ଆଉ ସେମାନେ କେନ୍ ପ୍ରକାର ଠିକାଦାର ସାଙ୍ଗେ ମିଳିମିଶି କରି ରହୁଛନ୍ ଆଉ ମଧୁଚନ୍ଦ୍ରିକା କରୁଛନ୍, ସେ ବିଷୟରେ ଆପଣ କିଛି କହିପାରିବେ? ଆଜ୍ଞା, ଆଜକାଲିର ଦୁନିଆରେ ମେଲଛା ପଟେ ଆର୍ ମଦ ଟିକେ ହେଇଗଲେ ବିକାଶ ସରିଯାଉଛେ। ଏତ୍କି ମୁଇଁ କହେବାର୍କେ ଚାହୁଁଛେ ଯେ ମେଲଛା ଟିକେ ଆର୍ ମଦ ଟିକେ ଯେନ୍ ଦେଇ ଦଉଛନ୍ ଆର୍ ଲୋକ୍ ଯେନ୍ ପିସି ଖାଇକରି ଯେନ୍ ରାସ୍ତା କାମକେ କମ୍ପ୍ଲିଟ୍ କରି ଦଉଛନ୍, ସିଗ୍ନେଚର୍ ଦେଇ ଦଉଛନ୍, ସରିଯାଉଛେ। ତ ଆମେ ଗୁଟେ ଟାୟାର୍ ପେଚିଂ ହେଲେ, ଟ୍ୟୁବ୍ ପେଚିଂ ହେଲେ, ଚାରଟା କି ପାଞ୍ଚଟା ପେଚିଂ ହେଲେ ଆମେ ଫିକି ଦଉଛୁଁ। ତ ଇ ରାସ୍ତା ଆଜକା ଯଦି 2 ଦିନ ହଉଛେ ଖରାପ ହେଇ ସାରିଲାନ, ତ ଆମେ ଇ ରାସ୍ତାକେ ବି ଫିକି ଦେଇ ପାରମୁ କେଁ? ଯଦି ବି ଫିକି ଦଉଛୁଁ, ଆମେ କେନ୍ ବାଟୁ ଯିମୁ? ତ ଯେହେତୁ ଆପଣଙ୍କ ନିର୍ବାଚନ ମଣ୍ଡଳୀରେ, ଯେ କି ଓଡ଼ିଶାର ବିଜେଡିର ସୁପ୍ରିମୋ ନବୀନ ପଟ୍ଟନାୟକ ସାଧାରଣ ନିର୍ବାଚନରେ ଯେନ୍ ବିଧାୟକ ପ୍ରାର୍ଥୀ ଭାବେ ଛିଡ଼ା ହଉଛନ୍, ଆଜ୍ଞା। ତ ତାଙ୍କର ନିକେ କାଣା ମେସେଜ ଦେବାର୍ ଲାଗି ଚାହିଁବେ? ସେ ଆସୁନ୍ ଆମର୍ ଗାଁକେ। ସେ ଯେହେତୁ ଆମର୍ ମୁଖ୍ୟମନ୍ତ୍ରୀ ଅନ୍, ଆର୍ ସେ ବିଧାୟକ ଭାବେ ଆମର୍ ବିଜେପୁର ନିର୍ବାଚନ ମଣ୍ଡଳୀରେ ଯେନ୍ ଠିଆ ହେଇକରି ଆଜିକା ଭୋଟ ଦେବେ ବୋଲିକରି ଆମକୁ ମାଗି ହଉଛନ୍ ଯେନ୍, ସେ ପହଲା ଆସିକରି ଦେଖୁନ୍, ଆର୍ ତାହାକୁ ଟିକେ ଲାଜ ଲାଗ୍ବାର୍ କଥା ଯେ ମୁଇଁ ଭୋଟ ମାଗି ଆସୁଛେଁ। ଗୁଟେ ମୁଖ୍ୟମନ୍ତ୍ରୀ ବି ଆର୍ ଗୁଟେ ବିଧାୟକ ହିସାବେ ମୁଇଁ ଭୋଟ ମାଗି ଆଉଛେଁ ଯେ ଭୋଟ ଦେବେ କି ନି ଦେବେ, ସେଟାକୁ ଟିକେ ନିଜକେ ଲାଜ ଲାଗ୍ବାର୍ କଥା। ଆମ ଗହଣରେ ଆଉ ଜଣେ ସ୍ଥାନୀୟ ଗ୍ରାମବାସୀ ଉପସ୍ଥିତ ଅଛନ୍ତି, ଯେ କି ସେ ସଦାସର୍ବଦା ସେଇ ବ୍ରିଜ୍ ପାଖରେ ରୁହନ୍ତି। ଆସନ୍ତୁ, ସେ ରାସ୍ତା ସମ୍ପର୍କରେ ତାଙ୍କଠାରୁ ଭଲ ଭାବରେ ପଚାରିକି ବୁଝିବା। ଆପଣଙ୍କର ପରିଚୟ ଦିଅନ୍ତୁ। ମୋ ନାଁ ନୀଲାମ୍ବର ଭୋଇ, ମୋର୍ ଗାଁ ଅଇଁଲାଭଟା, ପଞ୍ଚାୟତ ତାଲପାଲି, ବ୍ଲକ ଗାଇସିଲେଟ୍, ଜିଲ୍ଲା ବରଗଡ଼। ଆଜ୍ଞା, ରାସ୍ତା କାମଟା ହେଇଛେ, ଏଇଟା କେନ୍ ପ୍ରକାର ହେଇଛେ ଆଉ ଆପଣ କାଁ ହେଲେ ଭାବୁଛନ୍ ଯେ ଏଇ ରାସ୍ତାଟା ନିମ୍ନମାନର ହେଇଛେ ବୋଲିକିରି? ରାସ୍ତାର କଥା କାଣା କହେମୁ, ଆପଣ ତ ନିଜେ ଦେଖୁଛନ୍ ରାସ୍ତା କେନ୍ତା ହେଇଛେ। ଆଉ ମୁଇଁ କହେମି କାଣା ହେବା, ବାରମ୍ବାର ଆମେ କହି ଆସିଛୁଁ, ଆମେ ଯେନ୍ଟା କି SDଓକେ ବି କହିଛୁଁ, ଆଉ ଆମର ଯେନ୍ ଇଞ୍ଜିନିୟର ମାନେ ଅଛନ୍ ସେମାନଙ୍କୁ ବି କହିଛୁଁ, ଗୁଟେ ଇଞ୍ଜିନିୟର ସାଙ୍ଗେ ଅଛେ ସେଟାକେ ବି କହିଛୁଁ ଯେ ରାସ୍ତା କାଏଁ ଏତେ ଖରାପ କାମ କରିଛେ ବୋଇଲେ ସେମାନେ ନିଜେ କହିଛନ୍ ଯେ ଆମକୁ କହେଲା କାଣା କହିଛେ, ଉପରୁ ଏଇଛେ ଅର୍ଡ଼ର, ଏତେ କାମ କର ବୋଲି, ଏନ୍ତା କାମ କର ବୋଲିକିରି। ଆମେ ତ ଯୋଉ ପିସି ଦଉଛୁଁ, ସବୁ କିଛି କେନ୍ କାମ କରିପାରମୁ ବୋଲିକିରି। ସରକାର, ନବୀନ ସରକାର ନିଜେ କହୁଛେ ଯେ ତୁମେ ଆମକୁ ଇ କାମଟା ଏନ୍ତା ହେବାନ, ଏନ୍ତା କର, ଆଉ ଆମେ ଯେନ୍ ଅଛୁଁ, ଆମର୍ ନେତା କୁତା ଆମକୁ 5-5 ହଜାର ଦେଇକରି ଆମକୁ ଭୋଟ ଦେବେ କେନ୍ତା କରି, ସେ ପଇସାକେ ଇନଭେଷ୍ଟ କରିକରି ଆମକୁ ଇଟା ଚଲ ବୋଲି କହୁଛନ୍, ଆମେ କାମ କାଣା କରମୁ ବୋଲିକରି ନିଜେ ମାଲିକ ବି କହୁଛନ୍, ଆଉ ସେ ଇ ତାକର୍ ମୁନ୍ସି ମାନେ ବି କହୁଛନ୍। ପ୍ରକୃତରେ ଏଇ ରାସ୍ତା ଏତେ ଅତି ନିମ୍ନମାନର ହେବାର ମୁଖ୍ୟ କାରଣଟା କ'ଣ? ଏହା ପ୍ରତି ଦାୟୀ କିଏ ରହିବା କଥା? ଇଟା ନିମ୍ନମାନର ଦାୟୀ ହଉଛେ ସରକାର, ନବୀନ ସରକାର। କାଏଁଯେ ତାର୍ ଛୋଟିଆ କର୍ମଚାରୀନୁ ବଡ଼ କର୍ମଚାରୀ ତକ୍ ସେମାନେ ଖାଲି ପିସି, ପିସି, ପିସି ସେଦିନ। ଆଉ ଇଏ ଠିକାଦାର କିଭଳି ଭାବରେ ମାନେ ଏ ରାସ୍ତା କାମଟା କରିବା କଥା? ଠିକାଦାର ହିସାବେ ତ, ଠିକାଦାର ଯେନ୍ ହିସାବେ ଆମେ କହେଲୁ, କାମ ସେ ଆସୁଛେ, ଆମେ କହେଲା ବେଲକେ ଭଲ୍ କାମ କର ବୋଲିକରି କହିକିରି ପଲଉଛେ। ଯଦି ସେ ନିଜେ ଆସିକରି ଉପସ୍ଥିତ କାମ ଥି ବେଲକେ ଆମେ କହେମୁ ବୋଲି ଚାହୁଁଛେ ବେଲକେ ସେ ରାତି ଆସୁଛେ କି ବେଲବୁଡ଼ା ଆସୁଛେ, ଆସିକରି ପଲେଇ ଯାଉଛେ। କେବେ ଠିକାଦାର ଦେଖା ନାଇନ। ଆମେ କହେମୁ ବୋଲି ଯଦି ଅନୁମାନଟେ କରି ଇହାଦେ ଆସିଲେ କହେମୁ ବୋଲି ଅପେକ୍ଷାରେ ଅଛୁଁ କି ସନ୍ଧ୍ୟାକେ ଆଏବା ବୋଲିଛନ୍, ସେତେବେଲକେ ଆଏବା କହେମୁ ବୋଲିଛନ୍ କି ସେ କେବେ ନି ଆଏବାର୍ ଠିକାଦାର। ଠିକାଦାର ଆଏଲେ ଆମେ କହିପାରତୁ ଯେ କାମ କେନ୍ତା କରୁଛ ବୋଲିକରି। ଆଚ୍ଛା, ଯେନ୍ ବିଭାଗୀୟ ଅଧିକାରୀ ଅଛନ୍, ସେ ବିଭାଗୀୟ ଅଧିକାରୀ ମାନେ ତଦାରଖ ପାଇଁ ଆସୁଛନ୍ କି ନାଇଁ? ଆଉଛନ୍, ସେମାନେ କହୁଛୁଁ ବି। ସେଟା କହୁଛୁଁ, ସେମାନେ ବୋଲଛନ୍, ଏନ୍ତା ହେବା ନା, ଇଟା ଅର୍ଡ଼ର ଅଛେ ଆମକୁ ବୋଲି କହୁଛନ୍। ଆମେ କିଛି କହୁନାହୁଁ, ସବୁ ଆପଣଙ୍କ କଥା। ଅଭି ତକ୍ ନ୍ୟୁଜ୍ ଚ୍ୟାନେଲ୍ ଓଡ଼ିଆ, ଏକ 24 ଘଣ୍ଟିଆ ସମାଲୋଚନାମୂଳକ ଚ୍ୟାନେଲ୍। ଯାହା ଆଣିବୁ ତାହା ଦେଖେଇବୁ, କେବଳ ମୁଣ୍ଡା ଓଡ଼ିଆ ଭାଷାରେ। ଗାଁର କଥା, ଗାଁର ପ୍ରଥାକୁ ନେଇ ତିଆରି ହୋଇଛି ANC 24/7।